ଜୁହାର, ୱେଷ୍ଟର୍ଣ୍ଣ ଓଡ଼ିଶା ନ୍ୟୁଜ୍ 24କେ ଆପଣମାନକୁ ସ୍ୱାଗତ। କୁଚିଣ୍ଡାନୁ ଝାରସୁଗୁଡ଼ା ରାସ୍ତାର ସିରିଆପାଲି ପାଖେ ରାସ୍ତାର ଦୁହି ସାଇଡ୍ ବର୍ଷା ପାନି ଜମା ହେଇକରି ରହିଯାଇଥିବାର୍ ଲାଗି ସାଧାରଣ ଲୋକ୍, ଯାନବାହନ ତଥା ସାଇକେଲ ଚାଲକ, ବାଇକ୍ ଚାଲକମାନକୁ ଯିବାର ଆସବାର୍ ଥି ଗୁରୁଦୁଟେ ଅସୁବିଧାର ସାମ୍ନା କରବାକେ ପଡୁଥିଲା। ଆଉ ଇଚିନି ବର୍ଷା ଦିନେ ରାଏତ୍ ବେଲା ରାସ୍ତାଟା ପୁରାପୁରି ମରଣ ଯନ୍ତା ପାଲଟି ଯାଇଥିବାର୍ ଦେଖବାର୍କେ ମିଲିଛେ। ଦୁହି ସାଇଡ୍ ରାସ୍ତାରେ ପାଏନ୍‌କେ ଜମା ହେଇଥିବାର୍ ଦେଖିକରି ଝାରସୁଗୁଡ଼ା ଜିଲ୍ଲା କୁଲାବିରା ଡ୍ରାଇଭର ମହାସଂଘର ସଦସ୍ୟମାନେ ନିଜେ ଶ୍ରମଦାନ କରିକରି ସେ ପାଏନ୍‌କେ ସେନୁ ନିଷ୍କାସନ କରିଥିଲେ। ଇ କାମରେ ଡ୍ରାଇଭର ମହାସଂଘର ସଦସ୍ୟ ସୁମନ୍ତ ଜୟପୁରିଆ, ଅଲେଖ ପୋଡ଼, କ୍ଷୀରୋଦ ରୋହିଦାସ ଆଦି ସାମିଲ ଥିଲେ। ତ ନିଶ୍ଚିତ ରୂପେ ଏନ୍ତା ମନୋବୃତ୍ତି ବା ଏନ୍ତା ମାନସିକତା ରହେବାର୍ କଥା ଯେ ସବୁଟା ସରକାର କରବା, ସବୁଟା ପ୍ରଶାସନ କରବା ବୋଲିକି ନାଇଁ ଭାବିକରି ଯଦି କେନ୍ସିନେ ଏନ୍ତା ଟାଇପ୍‌ର ଅସୁବିଧା ବା ସାମୂହିକ ସମସ୍ୟା ସୃଷ୍ଟି ହଉଛେ, ତ ଏନ୍ତା ଶ୍ରମଦାନ କରିକରି ବି ବିଭିନ୍ନ ଜାଗାରେ ଆମେ ଦେଖବାକେ ପାଉଛୁଁ ବି। ତ ନିଶ୍ଚିତ ରୂପେ ଯେନ୍ ଝାରସୁଗୁଡ଼ା ଜିଲ୍ଲା କୁଲାବିରା ଡ୍ରାଇଭର ମହାସଂଘର ସଦସ୍ୟମାନେ ଇ ମହତ୍ କାମଟା କରିଛନ୍। ତ ଇନେ ନିଶ୍ଚିତ ରୂପେ ଇ ଜାଗାଟା ବହୁତ ବିପଦସଙ୍କୁଳ ଅବସ୍ଥାରେ ପାଏନ୍ ଜମା ହେବାର୍ ଦ୍ୱାରା ବିଭିନ୍ନ ସମସ୍ୟା ସୃଷ୍ଟି ହେଉଥିଲା, ତାହାକେ ସେମାନେ ଦେଖିକରି ତ ନିଶ୍ଚିତ ରୂପେ ସେ କାମଟାକେ ସେମାନେ କରିଛନ୍। ସେ ଜାଗାରୁ ପାଏନ୍‌କେ ନିଜେ ଶ୍ରମଦାନ କରିକରି ପାଏନ୍‌କେ ହଟେଇଛନ୍। ଆଉ ତାକର୍ ଇ କାମକେ ବିଭିନ୍ନ ମହଲରେ ପ୍ରଶଂସା ବି କରାଯାଉଛେ। ତ ନିଶ୍ଚିତ ରୂପେ ଯଦି ସାମୂହିକ ସ୍ୱାର୍ଥ ଯେନେ ଜଡ଼ିତ ଅଛେ, ଏନ୍ତା କାମ କରବାରଟା ନିଶ୍ଚିତ ରୂପେ ବହୁତ ଭଲ୍ ଆଏ।